ଏକ୍ଚୁଆଲି ଅହଙ୍କାରଟା ଖାଲି ମଣିଷମାନଙ୍କର ଭିତରେ ନାଇଁ ଥାଏ, ଦୁନିଆରେ ସବୁ ପଶୁ ପକ୍ଷୀମାନଙ୍କର ଭିତରେ ବି ଥିସି। ଆଉ ଇ ଜାଗାର ଘଟଣାଟା କାଣା ହେଇଛେ, ଟିକେ ୱେଟ୍ କର, ମୁଁ ଆଗକେ ବତାଉଛେଁ। ଆଜି ସକାଲୁ ମୋର୍ ସାଙ୍ଗ ଆର୍ ମୁଇଁ ପୁରା ରେଡ଼ି ହେଇକରି ବାହାରି ପଡ଼ଲୁ ମନ୍ଦିର ଯିବାର୍ ଲାଗି, କାଏଁ ଥିଲେ ଆଜି ସଂକ୍ରାନ୍ତି ଥିଲା। ତ ଯାଇକରି ଆମେ ମନ୍ଦିରକେ ପହଞ୍ଚି ଗଲୁ ଆଉ ଦେଖଲୁ ଯେ ଭାଇ, ଆଜି ସଂକ୍ରାନ୍ତିଟା କିନ୍ତୁ ମନ୍ଦିର ପୁରା ବିଲକୁଲ ଖାଲି ଥିଲା। ତାପରେ ଆମେ ବିନା ଟାଇମ୍ ୱେଷ୍ଟ କରିକରି ଆସିକରି ଇ ଜାଗାରେ ପ୍ରସାଦ ଭୋଗରାଗ ସବୁ ଘେନି ଦେଲୁ। ଆଉ ଘେନି ସାରିଲା ପରେ ଆମେ ମନ୍ଦିରର ଫ୍ରଣ୍ଟକେ ପଳେଇ ଆଇଲୁ ଦୀପ ଫିପ ସବୁ ଧରିକରି, ଆଉ ଦେଖଲୁ ଯେ ମନ୍ଦିର ଇ ଜାଗାରେ ପୁରା ଖାଲି ଖାଲି ଲାଗୁଥିଲା। ତାପରେ ଭିତରକେ ଆସିଲୁ ଦୀପ ଜାଲବାର ଲାଗି, କିନ୍ତୁ ଇ ଜାଗାରେ ପବନ ଟିକେ ଟିକେ ହଉଥିଲା, ତ ସେ ଜାଗାରେ ଆମେ ଦୀପ ଜାଲି ଏକା ନାଇଁ ପାରୁଥାଇ। ଦୀପ ଜାଲିକରି ମନ୍ଦିର ଭିତରକେ ଆମେ ଏଣ୍ଟ୍ରି କଲୁ, ଆଉ ସେଦିନ ଦେଖଲୁ ଯେ ଇନେ ବି ବିଲକୁଲ ଲାଇନ୍ ନାଇଁ ଥାଏ, ପୁରା ମନ୍ଦିର ଖାଲି ଥିଲା। ଆସିକରି ଭଗବାନଙ୍କୁ ପୁରା ବହୁତ ଶାନ୍ତିରେ ଇ ଜାଗାରେ ଦର୍ଶନ କଲୁ। ଦର୍ଶନ ସାରିକରି ଆମେ ପଳେଇ ଆଇଲୁ ପାର୍ବତୀ ମାତାଙ୍କର ମନ୍ଦିରକେ। ଆଉ ଇନକେ ଆସିଲା ପରେ ଦେଖଲୁ ଯେ ଇନେ ବି ପୁରା ମନ୍ଦିର ଖାଲି ଥିଲା। ଆଉ ଇନକେ ଆସିଲା ପରେ ଆମେ ଗୁଟେ ବହୁତ ସୁନ୍ଦର ଜିନିଷଟେ ଦେଖିଲି ଯେ ଇ ଜାଗାରେ ଯେନ୍ ମାତା ପାର୍ବତୀଙ୍କର ପୁରା 10ଟା ଅବତାର ଇ ଜାଗାରେ ଅଛେ, ଆଉ 10 ଅବତାରକେ ପୁରା ଇ ଜାଗାରେ ରଖା ହେଇଛେ। ତାପରେ ପଳେଇଲୁ ମନ୍ଦିର ବାହାରକେ। ଆସିଲା ପରେ ଇନେ ମହାବୀରଙ୍କର ମନ୍ଦିର ବି ଅଛେ, ଯେନ୍ଟା କି ମନ୍ଦିରରୁ ଟିକେ ସାଇଡରେ ଅଛେ। ମହାବୀରଙ୍କ ଦର୍ଶନ କରିକରି ଭାଇ ଆମେ ସେନୁ ଫେର୍ ଭୋଗରାଗ ଧରିକରି ଆମେ ପଳେଇଲୁ ପ୍ରଭୁ ଶ୍ରୀରାମକୁ ଦର୍ଶନ କରବାର୍ ଲାଗି ଶ୍ରୀରାମ ମନ୍ଦିରକେ। ଆସିକରି ଇନେ ବବା ଥିଲେ, ବବାକୁ ଆମର ଯେନ୍ ବକ୍ସ ସେଟ୍ ଆମେ ଆଣିଥିଲୁ, ବବାକେ ଆମେ ଦେଇଦେଲୁ। ବବା ପୂଜା ପାଠ କରୁଥିଲେ, ବାହାରେ ଆମେ ବସିଥିଲୁ। ଟିକେ ପରେ ବବା ଆମକୁ ଫୁଲ ଦେଲେ ମହାପ୍ରଭୁଙ୍କୁ ବନ୍ଧାବାର୍ ଲାଗି। ଆଉ ଫୁଲ ଫୁଲ ବନ୍ଧେଇ ସାରିଲା ପରେ ଆମେ, ମୋର୍ ସାଙ୍ଗ ଆର୍ ମୁଇଁ, ପାରାମାନଙ୍କୁ ଚାଉଲ ଦେବାର୍ ଲାଗି ବାହାରକେ ପଳେଇ ଆସିଲୁ। ଆଉ ଇନେ ଚାଉଲ ଦେଇ ସାରିଲା ପରେ ଯୁଡ଼େ ପାରା ଇ ଜାଗାରେ ଖାଉଥିଲେ, ଯେତେବେଲେ 3 ନମ୍ବର ପାରାଟି ଇନକେ ପଳେଇଲା, ତାପରେ ଅସୁବିଧା ହେଇଗଲା। ତାପରେ ଭାଇ ଇ ପାରାଟା ପୁରା ସେ ପାରାକେ ଦବଡ଼େ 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 ପୁରା ସେ ଏରିଆରୁ ଯେତେବେଲେ ତ ଖେଦଲା, ସେତେବେଲେ ଯାଇକରି ଛାଡ଼ଲା। ତାପରେ ସେନୁ ପୂଜାରୀ ଆମକୁ ପ୍ରସାଦ ଦେଲେ, ପ୍ରସାଦ ଖାଇଲୁ ଆଉ ଘରକେ ପଳେଇ ଆଇଲୁ। ଧନ୍ୟବାଦ।